ଫ୍ରେଣ୍ଡସ୍, ଆପଣମାନଙ୍କୁ ଆମର୍ ଚ୍ୟାନେଲ୍ରେ ବହୁତ ସାରା ୱେଲକମ୍। ଆଉ ଇଟା ଆମେ ଯାଇଥିଲୁ ଗୁଟେ ଶିବ୍ ମନ୍ଦିର୍କେ। ଇଟା ଆମେ 7 ବଜେ ପାଖାପାଖି ଯାଇଥିଲୁ। ଆମେ ସକାଲେ ମନ୍ଦିର୍ ଯାଇନି, କାଏଁଯେକି ମାନେ ଡ୍ୟୁଟି ଯାଇଥିଲେ ତ ଆସ୍ଲେ ଆଉ ଯାଇଥିଲୁ। ଯେ ବହୁତ ଭିଡ଼୍ ଥିଲା ଇଟା, ତ ଆମେ ହେନ୍ତା ଭଲ୍ସେ ଭିଡ଼ିଓ ବି ନେଇ ନି ପାରିନୁ। ଫେର୍ ବି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ ଇଟା। ଚାଲୁନ୍ କଣ୍ଟିନ୍ୟୁ କରୁଁ। ଇନେ ନା ଏତେ ସାରା ଭିଡ଼୍ ଥିଲା ଯେ ଆଉ ଭିଡ଼ିଓ ବି ଭଲ୍ସେ ନେଇ ନି ପାରଲୁ, ଦେଖି ପାରୁଥିବେ। ଆଉ ମୁଇଁ ସକାଲେ ବି ଘରେ ପୂଜା ପୂଜି କରି ଦେଇଥିଲି, ତ ସେମାନେ ବି କହେଲେ ଟିକେ ମନ୍ଦିର୍ ଆଡ଼ୁ ବୁଲି ଆସ୍ମା ବୋଲିକରି, ବେଲେ ଇଟା ସେମାନେ ଆସ୍ଲେ ଆଉ ଯାଇଥିଲୁ। ତ ଦେଖି ପାରୁଥିବେ, ଇନେ ସବୁ ନି କେତେ ଲମ୍ବା ଲମ୍ବା ଲାଇନ୍ ଲାଗିଛନ୍। ତ ମୁଇଁ ଆର ସାଇଡ଼୍ରେ ଗଲି ଆଉ ପଛେ ପୂଜା ପୂଜି କରିଦେଲି। ହଁ। डालो, मुड़े डालो। ଦେଖି ପାରୁଥିବେ, ଆମେ ତ ଭଲ୍ସେ ଭିତରକେ ବି ଯାଇ ନି ପାରଲୁ। ଅଲଗା ଦିନ କେବେ ଯିମୁ ନା, ଆମର୍ ପାଖେ ଅଛେ ମନ୍ଦିରଟା। କେତେ ଭିଡ଼୍ ହେଇଛନ୍ ଯେ। ତ ଲାଇନ୍ରେ ଲାଗିଥିଲେ ତ ସକାଲେ ଯେ ଆସିଥିତୁ, ପୂଜା କରୁଥିତୁ। ସେଥିର୍ଲାଗି ମୁଇଁ କହେଲି ବାହାରେ ପୂଜା ପୂଜି କରିଦମା, ପଲାମା ବୋଲିକିରି। ତ ଇଟା ଦେଖି ପାରୁଥିବେ, କେତେ ଲମ୍ବା ଲାଇନ୍ ଲାଗିଛନ୍। ଆଉ ଇଟା ତ ଲାଗୁଛେ କାଏଲ୍ ବି ନି ସରନ୍, କେତେ ଲମ୍ବା ଲାଇନ୍ ଲାଗିଛନ୍ ଯେ। ସାଇଡ୍ ସାଇଡ୍ଟା ଇଟା ମୁଇଁ ଦେଖଉଛେଁ, ମତେ ବି ଦେଖିକିରି ଡର୍ ଲାଗିଗଲା, ଏତେ ଲମ୍ବା ଲାଇନ୍। ହେନ୍ତା ବି ଟିକେ ଲେଟ୍ରେ ଯାଇଥିଲୁ ଆମେ, ତ କାହିଁ ନି କାହିଁ ପଛେ ଲାଇନ୍ ଲାଗିଥିତୁ, ସେଥିର୍ଲାଗି ଲାଇନ୍ ନି ଲାଗିନୁ ହେନ୍ତା। ବାନ୍ଧବ କେ? ନା, ମନେ ପଡୁଛେ ତ? ଦେଖ, ଗୋଲୁ କି ଆମର୍ ତାଲା ଖୁଲୁଛନ୍, ତାଲା ଖୁଲି ନି ପାରବାର୍। ହେଲା, ସାରିଲୁ? ତ ଇଟା ଆମେ ଇନୁ ବାହାରି ଗଲୁ ଏଛେନ୍। ଫେର୍ ଗଲୁ ଇଟା ଗୁଟେ ଜୁସ୍ ଦୁକାନ୍କେ। ଇନୁ ଜୁସ୍ ଦୁଇଟା ନେଲୁ ଆଉ ଘର୍ ପଲାଲୁ। ଓ ଘର୍ ନି ଯାଇ, ଗୁଟେ ଦୁକାନ୍କେ ଯାଇଥିଲୁ, ଫେର୍ ଆଉ ଟିକେ ସାମାନ୍ ନେବାର୍ ଥିଲା। ଇଟା ଆସିଗଲୁ ଗୁଟେ ଷ୍ଟୋର୍କେ। ତ ଆମେ ଇନୁ ଆନଲୁ ମୁଢ଼ି, ବାଦାମ, ଗୁପଚୁପ୍, ଆଉ କାଣା ଆନଲୁ ଗା? ଆଉ ପାସ୍ତା ଆନଲୁ, ଆଉ ଅଗରବତୀ ଆନଲୁ, ଆଉ ସବୁ କାଣା କାଣା ଆନଲୁ ଯେ ମନେ ନି ପଡ଼ବାର୍। ହଁ, ହେଟା ବି, ହେଟା। କେତେ? ଲେଖା ହେଇନି। କେନ ନି ଥିବା? ଆଉ କାଣା? ନିଅ, ନିଅ, ନିଅ। ଗୁଟେ ନେବ। ଗୁଟେ ନିଅ, ଗୁଟେ ନିଅ। ତ ଇଟା ସାରଲୁ ସାମାନ, ଇଟା ବିଲିଂ କରୁଛନ୍ ବେଲେ ଏମାନେ ୱେଟ୍ କରିଛନ୍। ତ ଇନୁ ସାମାନ ନେଇ ସାରଲା ପରେ ଆମେ ଯାଇଥିଲୁ ଗୁଟେ ଫ୍ରୁଟ୍ ଦୁକାନକେ। ସେନୁ ଆମେ ଅରେଞ୍ଜ ଆଉ କେଲା ନେଇକିରି ଗଲୁ। ମୁଇଁ ସେନର୍ ଭିଡିଓଟା ନେଇନିନ। ତ ଇଟା ଘର୍ ଆସିଗଲୁ, ଇଟା ଜୁସ୍ କାଢ଼ଲିନ ମୁଇଁ। I Hope ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗୁଥିବା। ଯଦି ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗୁଛି, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ ଗୁଟେ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରିକିରି ବତାବେ ଭିଡିଓ କେନ୍ତା ଲାଗୁଛି। ତ ରହୁଛେ ମୁଇଁ, ଟାଟା।